ପୋଷ୍ଟ ଅଫିସର ମୋବାଇଲ ବ୍ୟାଙ୍କିଂ ଆପଣ ନିଜର ମୋବାଇଲରେ କେନ୍ତା ଆକ୍ଟିଭ କରବେ, ଆଉ ଆକ୍ଟିଭ କଲେ କାଣା ସବୁ ବେନିଫିଟ୍ ହେବା, ଆଉ ସେ ସବୁ ଡିଟେଲଟା ମୁଇଁ କହେବି। ଆର୍ ଅନଲାଇନରେ ଆପଣମାନେ ଷ୍ଟେପ୍ ବାଇ ଷ୍ଟେପ୍ ଗୁଟେ ଗୁଟେ କରି ମୁଇଁ ବତେଇଦେବି, ଯେନ୍ଟାକି ଆରାମସେ ଆପଣ ମୋବାଇଲରେ ଖୋଲି ପାରବେ। ଆଉ ଯେନ୍ ଆଜ୍ଞାମାନେ ପୋଷ୍ଟ ଅଫିସରେ IPB account ଖୋଲିଛନ୍ ବୋଇଲେ ସେମାନକେ ଆପଣମାନେ ଇ ଭଳିଆ ସ୍କ୍ରିନ୍ରେ ଦେଖୁଛନ୍, ଇ ଭଳିଆ କାର୍ଡ଼ ଗୁଟେ ଗୁଟେ ନିହାତି ଆପଣକେ ପୋଷ୍ଟ ଅଫିସରେ ମିଲିଥିବା ଆଜ୍ଞା। ତ ଇ କାର୍ଡ଼ ଯଦି ପେଇଛନ୍ ବୋଇଲେ ଆରାମସେ ପୋଷ୍ଟ ଅଫିସର IPB ଆକାଉଣ୍ଟଟେ ଖୋଲି ପାରବେ, ଯେନ୍ଟାକି ମୋବାଇଲ ବ୍ୟାଙ୍କିଂ। ଆଉ ଯଦି ଆପଣମାନେ ନାଇଁ ଖୁଲବା ଖାତା ବୋଇଲେ ପୋଷ୍ଟ ଅଫିସକେ ଯାଇକରି IPB ଆକାଉଣ୍ଟଟେ ଖୋଲି ଦିଅନ୍। ତ ଇନେ ମୋବାଇଲ ବ୍ୟାଙ୍କିଂ ଖୁଲଲେ ଆପଣକେ ବେନିଫିଟ୍ କାଣା ରହୁଛେ ଦେଖନ୍, ଆପଣ ମୋବାଇଲରେ ସବୁ କିଛି କରିପାରବେ, ଏନ୍ତା କି ଇଲେକ୍ଟ୍ରିକ୍ ବିଲ୍ ଠାନୁ ଆରମ୍ଭ କରି ସବୁ କିଛି କରିପାରବେ। ସୁକନ୍ୟା ଯୋଜନା ବି ଯଦି କରିଛନ୍, ମୋବାଇଲରେ ବାନ୍ଧି ପାରବେ। ପୋଷ୍ଟ ଅଫିସର RD scheme ଯଦି କରିଛନ୍, ମୋବାଇଲରେ ବାନ୍ଧି ପାରବେ। ଆଉ ମେନ୍ କଥା ହେଲା PM କିଷାନ, CM କିଷାନ ଠାନୁ ଆରମ୍ଭ କରି ସରକାରର ଯେତ୍କି ବି ଯୋଜନାର ପଇସା ଆଉଛେ, ଯେନ୍ଟା କି ଆପଣ ସୁଭଦ୍ରା ଯୋଜନା କଥା କୁହାଯାଉ, ତ ସୁଭଦ୍ରା ଯୋଜନା ପଇସା ବି ଆପଣ ସିଧାସଳଖ ଭାବରେ ପାଇବା ଲାଗି ଚାହୁଁଛନ୍ ବୋଇଲେ ଇ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ପତେ ଦେଖନ୍। ଆରାମସେ DBT 2 minute ଭିତରେ ଆପଣ ନିଜର ମୋବାଇଲରେ ଆବେଦନ ଆକ୍ଟିଭ କରିପାରବେ। ତାର ସଙ୍ଗେ ସଙ୍ଗେ ମୋବାଇଲ ବ୍ୟାଙ୍କିଂ ଆପଣକେ ଷ୍ଟେପ୍ ବାଇ ଷ୍ଟେପ୍ ମୁଁ ବତେଇ ଦଉଛେଁ। ଧ୍ୟାନ ଦେଇକରି ଦେଖନ୍, ପହଲା କରି ଦେଖୁଛନ୍ ବୋଇଲେ ନିହାତି ଭାବରେ ଲାଇକ୍ ଗୋଟେ ଠୁକି ଦେଇଥନ୍ ଆଜ୍ଞା। ଏବେ ଆସନ୍, ଆପଣ କେନ୍ତା ଆକ୍ଟିଭ କରବେ, ସବୁ କିଛି ମୁଇଁ ଷ୍ଟେପ୍ ବାଇ ଷ୍ଟେପ୍ ଗୁଟେ ଗୁଟେ ବତେଇ ଦଉଛେଁ। ମୋବାଇଲର ପ୍ଲେ ଷ୍ଟୋରକେ ପଲେଇ ଆସବେ, ଇନେ ଯେନ୍ ପ୍ଲେ ଷ୍ଟୋର ଦେଇଛେ, ପ୍ଲେ ଷ୍ଟୋରକେ ପଲେଇ ଆସବେ। ପ୍ଲେ ଷ୍ଟୋରରେ ଆପଣ ସର୍ଚ୍ଚ କରବେ କାଣା ନା IPPB। IPB ର ଅର୍ଥ ହଉଛେ ଇଣ୍ଡିଆନ୍ ପୋଷ୍ଟ ପେମେଣ୍ଟ ବ୍ୟାଙ୍କ। ଏତ୍କି ଲେଖିକରି ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଆପଣଙ୍କର ଇ ଭଳିଆ ଗୋଟେ ଆସବା, ଦେଖନ୍, IPPB mobile banking ଲେଖା ହେଇଛେ। ତ ଯେନ୍ଟା କି ପୋଷ୍ଟ ଅଫିସର ଆଗରୁ ମୁଇଁ ଡାଉନଲୋଡ୍ କରିଛେ ନା, ଇ ଆପ୍ଟା ଏକା ଡାଉନଲୋଡ୍ କରବେ, ବାକିଟା ନାଇଁ କରବେ ଆଜ୍ଞା, ଯେନ୍ଟା କି ଆମର ପୋଷ୍ଟ ଅଫିସର ଏ। ତ ଇନେ ଆପଣ ସିଲେକ୍ଟ କରବେ। ଇନେ ସିଲେକ୍ଟ କଲା ପରେ ଆପଣଙ୍କର ମୋବାଇଲରେ ଇ ଭଳିଆ ପଲେଇ ଆସବା। ଦେଖନ୍, ଆସଲା ପରେ କାଁ କରବେ, ଇନେ ଆପ୍ର ଏଲାଉ ଅପସନ୍ ଦେଇଛେ, ଆମର ଆସଲା post officer, Indian post payment bank ଆସଲା ହେ। ତାପରେ ଦେଖନ୍, ଆପଣଙ୍କର ମୋବାଇଲ IPPB account login ଦେଇଛେ, ତ ଇନେ ଲଗଇନ୍ ଅପସନ୍ ସିଲେକ୍ଟ କରବେ। ସିଲେକ୍ଟ କରି ସାରଲା ପରେ ଦେଖନ୍, allow to make a management ଦେଇଛେ, ଏଟା ଏଲାଉ କରିଦେବେ। ଏଲାଉ କରି ସାରଲା ପରେ ଦେଖନ୍, ଆପଣକେ ସିମ୍ 2ର ଯେନ୍ଟା କି 1 ଦେଇଛେ, 2 ଦେଇଛେ, ସେ ହିସାବେ ଆପଣ ଯେନ୍ଟା କରୁଛନ୍, ସେ ହିସାବେ ଆପଣ ଆକ୍ସେପ୍ଟ କରବେ। ଆପଣ ପହଲା ସିମ୍ରଟା କରି ସାରଲା ପରେ ଅଲାଉ ନେ ଓକେ କରିଦେବେ। ଦେଖନ୍, ଅଲାଉ ଅପସନ୍ରେ ସିଲେକ୍ଟ କରବେ। ଆପଣ ଯେନ୍ ନମ୍ବର ରେଜିଷ୍ଟ୍ରେସନ୍ ଅଛେ, ସେ ସିମ୍ଟା ଇନେ ଲାଗିଥିବା କଥା ସେ ମୋବାଇଲରେ। ଅଲଗା ମୋବାଇଲ ଥି ଲାଗିଥିଲେ ଟୋଟାଲ୍ ନାଇଁ ହୁଏ। ଇ କଥା ଗୋଟେ ବି ଧ୍ୟାନ ଦେଇଥିବେ। ଦେଖନ୍, ମୋର୍ ନମ୍ବରଟା ଆଗରୁ ରେଜିଷ୍ଟ୍ରେସନ୍ ଅଛେ। ତ ପହଲା ଦେଖନ୍, ଆପଣକେ ରେଜିଷ୍ଟ୍ରେସନ୍ ଆକାଉଣ୍ଟ ନମ୍ବର ଦେବେ, ଯେନ୍ଟାକି ଆପଣ IPPB କାର୍ଡ଼ରେ ଲେଖା ହେଇଥିବା। ତାପରେ କଷ୍ଟମର ID ଇନେ ଭରିଦେବେ। ତାପରେ ଡେଟ୍ ଅଫ୍ ବାର୍ଥଟା ଏଇ ଜାଗାରେ ଭରିଦେବେ ଆଜ୍ଞା। ମନେ ରଖନ୍, ପହଲା account number, customer ID, account number, customer ID ଆପଣଙ୍କର IPPB କାର୍ଡ଼ରେ ଲେଖା ହେଇଛେ। ତାପରେ ଡେଟ୍ ଅଫ୍ ବାର୍ଥ, ତାପରେ ମୋବାଇଲ ନମ୍ବର ଅଟୋମେଟିକ୍ ଅଛେ। ତାପରେ କାଁ କରବେ, ଦେଖନ୍, ତଲକେ ଟିକେ ଟର୍ମ ଆଣ୍ଡ କଣ୍ଡିସନରେ ଓକେ କରିଦେବେ। ଓକେ କରିଦେଇ ସାରଲା ପରେ ଆପଣକେ ଲେଖା ହେଇଛେ ରେଜିଷ୍ଟର, ଇ ରେଜିଷ୍ଟର ଅପସନରେ ସିଲେକ୍ଟ କରବେ। ସିଲେକ୍ଟ କରିସାରଲା ପରେ ଦେଖ, ପହଲା ଗୋଟେ ଆପଣଙ୍କ ଅପସନ୍ ମାଗୁଛେ ନ୍ୟୁ ଏମ୍ପିନ୍। ଆପଣକେ ଚାରଟା ନମ୍ବର ଗୋଟେ ଆପଣଙ୍କର ଜାନବା ଲାଗି ଗୋଟେ ପାସୱାର୍ଡ଼, ଯେନ୍ଟାକି OTP, ଆପଣଙ୍କର ପିନ୍ ଗୋଟେ ବନାବେ। ଚାରଟା, ଦୁଇଟା, ଚାରଟା ନମ୍ବର ଦେବେ। ପହଲା ଉପରେ ଯେନ୍ ନମ୍ବର ଦେବେ, ତଲେ ବି ସେମ୍ ନମ୍ବର ଦେବେ। ତାପରେ ସେଟ୍ ପିନ୍ ଅପସନରେ ସିଲେକ୍ଟ କରବେ। ଚାଲନ୍, ମୁଇଁ ଆପଣଙ୍କ ସାମନେ କରି ଦେଖେଇ ଦଉଛେଁ। ଦେଖନ୍, ଆପଣଙ୍କ ସାମନେ ସବୁ କରିଦେଲୁ। କରିଦେଇ ସାରଲା ପରେ ସେଟ୍ ଏମ୍ପିନ୍ ଦେଇଛେ, ଆମେ ଇନେ ସିଲେକ୍ଟ କର୍ମା। ସିଲେକ୍ଟ କରି ସାରଲା ପରେ ଦେଖନ୍, ଆପଣକେ ବହୁତ ପ୍ରକାର ଅପସନ୍ ଦଉଛେ। ଇନେ ଆପଣକେ ଇ ସବୁ ଆନ୍ସର୍ ଦେବା ଲାଗି ପଚରଉଛେ। ତ ଯଦି ଆପଣଙ୍କର ଇଚ୍ଛା ଲାଗଲେ ଦେବେ, ନାଇଁ ହେଲେ ନାଇଁ, ଆପଣକେ ଇଟା ମ୍ୟାଣ୍ଡେଟରୀ ନାଇଁ ସେ। ତ ସବୁଠାରୁ ବଢ଼ିଆ ଆପଣ କାଁ କରବେ, ଜଲ୍ଦି କରବା ଲାଗି ଚାହୁଁଛନ୍ ବୋଇଲେ ସ୍କିପ୍ ଆଣ୍ଡ ପ୍ରୋସେସ୍ ଦେଇଛେ, ଇନେ ଆପଣ ହାତକେ ଠଟେଇ ଦେବେ। ଠଟେଇ ଦେଇ ସାରଲା ପରେ ଦେଖନ୍, ଆପଣଙ୍କର ନମ୍ବର, ଯେନ୍ ନମ୍ବର ସେ ସିମ୍ଟା ଲଗେଇଛନ୍, ସେଟା OTP ଆସଲା, ତାପରେ ସକ୍ସେସ୍ ହେଇଗଲା ଆଜ୍ଞା। ତାପରେ ଦେଖନ୍, ଏବେ ଆସନ୍ ଆମେ ଲଗଇନ୍ କର୍ମା। ଲଗଇନ୍ କଲା ସମୟାନେ ବି ଦେଖନ୍, ଆପଣକେ ଇ ଭଳିଆ ବତାବା। ଆପଣ ଲଗଇନ୍ କଲା ବେଲେ ପହଲା ଯେନ୍ ପାସୱାର୍ଡ଼ଟା ବନେଇଥିଲେ, ସେ ପାସୱାର୍ଡ଼ଟା ଦେବେ। ଦେଇ ସାରଲା ପରେ ଆପଣ ଲଗଇନ୍ ଅପସନରେ ଲଗଇନ୍ କରିବେ। ଚାଲନ୍, ମୁଇଁ କରିଦଉଛେ ଏଇଟା ଏବେ, ଯେନ୍ ପାସୱାର୍ଡ଼ଟା ବନେଇଥିଲୁ, ସେ ପାସୱାର୍ଡ଼ଟା ଦେମା। ଦେଇ ସାରଲା ପରେ ଦେଖନ୍, ଆପଣଙ୍କର ଆକାଉଣ୍ଟ ନମ୍ବର ସବୁ ଡିଟେଲ୍, ଆପଣଙ୍କର ସବୁ ଡିଟେଲଟା ଏଇନେ ପଲେଇ ଆସବା, ଜନ୍ମ କୁଣ୍ଡଳୀଟା। ତ ପୋଷ୍ଟ ଅଫିସରେ ଆପଣମାନେ ସବୁ କିଛି ଏଇନେ ଦେଖବାର୍ ଲାଗି ପାଇପାରବେ। ତ ଖାସ୍ କରି ଦେଖନ୍, ଆପଣ ସୁକନ୍ୟା ଯୋଜନା କରିଛନ୍ ବୋଇଲେ କେନ୍ତା ବାନ୍ଧବେ। ତାପରେ ଗଲା, ଆପଣଙ୍କର ପୋଷ୍ଟ ଅଫିସର ଯେତ୍କି ବି ସ୍କିମ୍ ଅଛେ, ସେ ସବୁର ପଇସା ଆପଣ ନିଜର ମୋବାଇଲରେ ହିଁ ଆପଣ ବାନ୍ଧି ପାରବେ। ତ ସେଥିଲାଗି ଆପଣ କାଇଁ କରବେ, ତଲକେ ଟିକେ ସ୍କ୍ରୋଲ୍ କରବେ, ଇନେ ଲେଖା ହେଇଛେ ମାଇ ସର୍ଭିସ। ମନେ ରଖୁନ୍, ମାଇ ସର୍ଭିସରେ ଆପଣ କାଣା ସବୁ ସୁବିଧା ଦେଇଛେ ନା, ପେ ବିଲ୍, ଆପଣ ଇଲେକ୍ଟ୍ରିକ୍ ବିଲ୍ ବାନ୍ଧି ପାରବେ, ଅଲ୍ ଆକାଉଣ୍ଟ ଟ୍ରାଞ୍ଜାକ୍ସନ୍ କରିପାରବେ, ଲୋନ୍ର ପଇସା ବାନ୍ଧି ପାରବେ, ତାପରେ ରୂପେ ଡେବିଟ୍ କାର୍ଡ଼ ବି ଆପଣ ୟୁଜ୍ କରିପାରବେ। ତ ମେନ୍ କଥା ହେଲା, ଆମେ କାଏଁଥି ଲାଗି IPPB account ଖୋଲିଛୁଁ ନା, ଆମେ ସବୁ କାମ କରବା ଲାଗି। ଆପଣ ଯେନ୍ଟାକି ସୁକନ୍ୟା ହଉ, IPPB, ଆପଣଙ୍କର PPF ହଉ କିମ୍ବା ମନ୍ଥଲି ଇନକମ୍ ସ୍କିମ୍ ହଉ, ଯେକୌଣସି ସ୍କିମ୍ର ପଇସା ବାନ୍ଧବା ଲାଗି ହେଲେ ଆପଣକେ ପୋଷ୍ଟ ଅଫିସ୍ ସର୍ଭିସ ଲେଖେ କ୍ଲିକ୍ କରବେ। ଦେଖୁନ୍, ଇନେ ଯେତେବେଲେ କ୍ଲିକ୍ କରୁଛନ୍, ଆପଣଙ୍କ ପୋଷ୍ଟ ଅଫିସ୍ ସେଭିଂ ଆକାଉଣ୍ଟ, ତ ସେଭିଂ ଆକାଉଣ୍ଟରେ ପଇସା ବାନ୍ଧି ପାରବେ। ଯଦି ଆପଣମାନେ ପୋଷ୍ଟ ଅଫିସରୁ ଆଗରୁ ଯଦି ସେଭିଂ ଆକାଉଣ୍ଟ ରଖିଛନ୍, ତେବେ ତାର ଏନେ ପୋଷ୍ଟ ଅଫିସର ସେଭିଂ ଆକାଉଣ୍ଟ, ପର୍ସ ହଉ, ସୁଇପ୍ ହଉ, ଯେନ୍ଟା ଆକାଉଣ୍ଟ ଖୋଲିଥିବେ, ସେ ଆକାଉଣ୍ଟରେ ଆପଣ ପଇସାଟା ବାନ୍ଧି ପାରବେ। ତାପରେ ଗଲା ପୋଷ୍ଟ ଅଫିସ୍ ଲାଇଫ୍ ଇନ୍ସୁରାନ୍ସ। ଯଦି ଆପଣ ପୋଷ୍ଟ ଅଫିସରେ ଯଦି ଲାଇଫ୍ ଇନ୍ସୁରାନ୍ସଟେ ଖୋଲିଛନ୍, RPL ହଉ କି ଯାହା ବି ହଉ, ଯଦି ଖୋଲିଛନ୍ ବୋଲେ ସେ ସବୁଟା ଆପଣମାନେ ବାନ୍ଧି ପାରବେ, ଯେନ୍ଟା କି ଆପଣ ଏନେ ତାର ପଲିସି ଟ୍ରାଞ୍ଜାକ୍ସନ୍ ବି ପେ ପ୍ରିମିୟମ୍ ନେ ଆପଣ କ୍ଲିକ୍ କଲେ ଆପଣ ପ୍ରିମିୟମ୍ ଆକାଉଣ୍ଟଟା ସବୁ ଦେଇକରି ଓକେ ଅପସନ୍ରେ କରବେ। ତ ଏଇ ଭଳି ଆପଣମାନେ କରିଦେବେ। ଚାଲୁନ୍, ଏବେ ଆସୁନ୍ ଦେଖମା ଆଉ ଗୋଟେ ସୁବିଧା କାଣା ଦେଇଛେ। ଆପଣଙ୍କ ସାମନେ ମୁଇଁ କରିଦେଉଛେ, ଯେନ୍ଟା କି ଜାନବା ଲାଗି ସୁବିଧା ହେବା। ରିକରିଂ ଡିପୋଜିଟ୍ ଯେନ୍ଟା ରହୁଛେ, ଆମର RD ରହୁଛେ, RD ପଇସା ବାନ୍ଧବା ଲାଗି ଚାହୁଁଛନ୍, ଆମର ରିକରିଂ ଡିପୋଜିଟ୍ ଆପଣ ସିଲେକ୍ଟ କରବେ, ଇନେ ବାନ୍ଧି ପାରବେ। ତାପରେ ପବ୍ଲିକ୍ ପ୍ରୋଭିଡେଣ୍ଟ ଫଣ୍ଡ, ଯେନ୍ଟା କି ଆମେ PPF ବୋଲି କହୁଛୁଁ, ଯେନ୍ଟା କି ଆମ ଛୁଆମାନଙ୍କର ନାଁରେ ବି ଖୋଲି ପାରୁଛୁଁ। ଆଉ ସବୁଠାରୁ ବଢ଼ିଆ ସ୍କିମ୍ ହଉଛେ ପୋଷ୍ଟ ଅଫିସର PPF account ଆଜ୍ଞା। ଆପଣ ଚାହିଁଲେ ପୋଷ୍ଟ ଅଫିସର PPF ଆକାଉଣ୍ଟରେ କାଢ଼ି ପାରବେ, ବାନ୍ଧି ପାରବେ। ତାପରେ 90%, 100%ରୁ ଦେଖନ୍, 100%ରୁ ଲୋକମାନେ କାଁ କରୁଛନ୍ ନା ସୁକନ୍ୟା ସମୃଦ୍ଧି ଆକାଉଣ୍ଟ ଖୋଲିଛନ୍। ତ ସୁକନ୍ୟା ସମୃଦ୍ଧିରେ ବାନ୍ଧବା ଲାଗି ଦେଖନ୍, ଆପଣ କାଁ କରବେ, SS account number, ଇନେ ଆପଣଙ୍କର ଗୋଟେ କାର୍ଡ ନମ୍ବର ଥିବା, ପୋଷ୍ଟ ସୁକନ୍ୟା ଯୋଜନା ଖୋଲିଛନ୍ ବୋଲେ ସୁକନ୍ୟା ଯୋଜନାର ଆପଣଙ୍କର SS account number, ଯେନ୍ଟା କି ସେଭିଂ ଆକାଉଣ୍ଟ ଯେନ୍ ନମ୍ବର ହଉଛେ, ସେ ଆକାଉଣ୍ଟ ନମ୍ବରଟା ଇନେ ଦେବେ। ତାପରେ DOP customer ID, ଯେନ୍ଟା କି ଆପଣ କଷ୍ଟମର ID ଆପଣ ସେ ଖାତାରେ ଲେଖା ହେଇଛେ। ମନେ ରଖନ୍, ଆପଣକେ ଯେନ୍ ପୋଷ୍ଟ ଅଫିସରେ ଖାତା ଖୋଲିଛନ୍, ସେନେ ଆପଣକେ ସୁକନ୍ୟା ଯୋଜନାର ଆକାଉଣ୍ଟ ନମ୍ବର ଦେବେ। ତାପରେ customer ID number, customer account number ଦେଇକରି ଆପଣମାନେ କଣ୍ଟିନ୍ୟୁ ଅପସନ୍ରେ ସିଲେକ୍ଟ କରିଦେବେ ବୋଲେ ଆପଣ ତାପରେ କେତେ ଟଙ୍କା ଆମାଉଣ୍ଟ, ସେ ହିସାବେ ଆପଣ ପଇସାଟା ବାନ୍ଧି ପାରବେ, ଯେନ୍ଟା କି ଆପଣଙ୍କର ପୋଷ୍ଟ ଅଫିସରେ ଆଜ୍ଞା। ଇ ହିସାବେ ନିଜେ ପୋଷ୍ଟ ଅଫିସରେ ବାନ୍ଧି ପାରବେ। ଆଉ ଗୋଟେ କଥା ଦେଖନ୍, ଆଉ ଗୋଟେ ଅଛି ଆମର ଲୋନ୍। ଯଦି ଆପଣ ପୋଷ୍ଟ ଅଫିସରେ ଯଦି ଲୋନ୍ଟେ ଆଣିଛନ୍ ବୋଲେ ଲୋନ୍ ପଇସା ବି ଆପଣ ଇନେ ବାନ୍ଧି ପାରବେ, ଯେନ୍ଟା କି LR account number, loan account number, ତାପରେ କଷ୍ଟମର ID number ଦେଇକରି ଆପଣ ଲୋନ୍ର ପେମେଣ୍ଟ ବି ବହୁତ ସହଜ ମାତ୍ରାରେ ଆପଣ ଆରାମସେ ଲୋନ୍ର ପଇସା ବାନ୍ଧି ପାରବେ ଆଜ୍ଞା। ଆଉ ଗୁଟେ ମେନ୍ ଇମ୍ପୋର୍ଟାଣ୍ଟ କଥା ହେଲା, ଆପଣ IPPB account ଯେନ୍ଟେ ଖୋଲିଛନ୍, ଆପଣଙ୍କର ଦେଖନ୍ ଇନେ ବହୁତ ସାରା ଅପସନ୍ ଦେଇଛେ। ଆପଣ ଚାହିଁଲେ ପ୍ରୋଫାଇଲ୍ ଅପସନ୍ ବି ଚେକ୍ କରିପାରବେ, ଆପଣଙ୍କର ସବୁ ଡିଟେଲଟା ପଲେଇ ଆସବା, ଆଉ ଏଇ ସବୁ ଡିଟେଲଟା ଆପଣ ଦେଖିପାରବେ। ଏବେ ଦେଖନ୍, ଆଉ ଗୁଟେ କଥା ହେଲା, ଯଦି ଆପଣଙ୍କର ପୋଷ୍ଟ ଅଫିସରେ DBT ଯଦି ଆକ୍ଟିଭ୍ ନାଇଁ ନା ବୋଲେ DBT ବି ଯଦି ଆକ୍ଟିଭ୍ କରବା ଲାଗି ଚାହୁଁଛନ୍, ତେବେ ତାହେଲେ ସର୍ଭିସ୍ ଦେଇଛେ। ଦେଖୁନ୍, ଇ ଜାଗାରେ ସିଲେକ୍ଟ କରବେ। ସର୍ଭିସ୍ ଉପରେ ସିଲେକ୍ଟ କରି ସାରଲା ପରେ ଆପଣକେ ବହୁତ ପ୍ରକାର ଅପସନ୍ ଦେଇଛେ। ଇନେ ଦେଖୁନ୍, ଆଧାର ସିଡ଼ିଂ ଦେଇଛେ। ଆଧାର ସିଡ଼ିଂର ଅର୍ଥ କାଣା ନା ଆପଣଙ୍କର ପୋଷ୍ଟ ଅଫିସରେ ଯାହାକି DBTଟା ଆକ୍ଟିଭ୍ କରିପାରବେ। ଆକ୍ଟିଭ୍ କରବା ଲାଗି ଇନେ ସିଲେକ୍ଟ କରବେ। ଇନେ ସିଲେକ୍ଟ କରି ସାରଲା ପରେ ଦେଖୁନ୍, ମୋରଟା ଯେହେତୁ ଆଗରୁ DBT ଅଛେ ନା, ମତେ ଆଉ କିଛି କରବାର ନାଇଁ ପଡ଼େ ଆଜ୍ଞା। ଦେଖୁନ୍, ଇନେ ବି ଲେଖା ଅଛି, ସିଡ଼ିଂ ଡେଟ୍ ଲେଖୁଛେ, ଆମର ଗଲା 11 ତାରିଖ 3 ମାସ 2024 ଡେଟ୍ରେ, ଯେନ୍ଟାକି ଆମର DBT seeding ଅଛେ 2024 ମସିହାନୁ। ମତେ ଆର୍ କିଛି କରବାର ନା, ଇ ଜାଗାରେ ସିଲେକ୍ଟ କରି ଆପଣ DBTଟା ଆକ୍ଟିଭ୍ କରିପାରବେ। ତାପରେ ଚାହିଁଲା ଦେଖୁନ୍, ଆପଣ ନୋମିନି ଡିଟେଲ୍, ଆପଣଙ୍କର ପରିବାର ଯଦି ପୋଷ୍ଟ ଅଫିସରେ କୌଣସି ଲୋକେ ଯଦି ଆପଣ ଖାତାରେ ନୋମିନି ରଖବା ଲାଗି ଚାହୁଁଛନ୍, ତେବେ ତାହେଲେ ନୋମିନି ଡିଟେଲରେ ସିଲେକ୍ଟ କରିକରି ଆପଣ ନୋମିନି ବି ରଖିପାରବେ। କିମ୍ବା ଚାହିଁଲେ ଦେଖୁନ୍, ପାନ୍ ଅପଡେଟ୍, ଯଦି ଆପଣଙ୍କ ପାଖେ ପାନ୍ କାର୍ଡ ଯେ ଅଛେ ଆଉ ପୋଷ୍ଟ ଅଫିସରେ ଖାତା ଖୋଲିଲା ବେଲେ ଯଦି ଆପଣମାନେ ପାନ୍ କାର୍ଡଟା ନାଇଁ ଦେବା ବୋଇଲେ ପାନ୍ କାର୍ଡ ଅପସନ୍ ଦେଇଛେ, ଇନେ ଆପଣମାନେ ସିଲେକ୍ଟ କରିକରି ପାନ୍ କାର୍ଡଟେ ଅପଡେଟ୍ କରିପାରବେ। ତାପରେ ଗଲା ଅପଡେଟ୍ ଇମେଲ୍ ID, ଆପଣ ଚାହିଁଲେ ଇମେଲ୍ IDକେ ବି ଅପଡେଟ୍ କରିପାରବେ। ତାପରେ ଅପଡେଟ୍ ଷ୍ଟେଟମେଣ୍ଟ, ଆପଣ ଚାହିଁଲେ ଦେଖୁନ୍ ଷ୍ଟେଟମେଣ୍ଟ, ଆମେ ଯେନ୍ତା କି 6 ମାସର, 3 ମାସର ଯେନ୍ତା ମିନି ଷ୍ଟେଟମେଣ୍ଟ କାଢ଼ସୁଁ, ଠିକ୍ ସେ ଭଳିଆ ଆପଣକେ ପୋଷ୍ଟ ଅଫିସରେ ବି ଷ୍ଟେଟମେଣ୍ଟ କାଢ଼ବାର ସୁବିଧା ଦେଇଛେ, ଯେନ୍ଟା କି ଆପଣ ନିଜର ମୋବାଇଲ ବ୍ୟାଙ୍କିଂ ଯେନ୍ ରହୁଛେ, ଇନେ ମୋବାଇଲ ବ୍ୟାଙ୍କିଂରେ ଆପଣ ଆରାମସେ ଖୋଲି ପାରବେ ଆଜ୍ଞା, ଯେନ୍ଟା କି ଦେଖିପାରବେ। ତାପରେ ଅଦର ଡକୁମେଣ୍ଟ ବି ଆପଣ ଚାହିଁଲେ ଇନେ ଅପଲୋଡ କରିପାରବେ ଆଜ୍ଞା। ଆଉ ଗୁଟେ ମୁଇଁ କହିଦଉଛେ, ଦେଖୁନ୍, ଆପଣଙ୍କୁ ଜାଣବାର ଲାଗି ସୁବିଧା ହେବା। ଆଉ ଗୁଟେ ଦେଇଛେ ଦେଖୁନ୍, ଆପଣକେ ଲକ୍ ଅନଲକ୍ APS debit card, ମାନେ ଏଟା ଯେନ୍ଟା କି APS lock unlock ଦେଇଛେ। ତ ଇନେ ଯଦି କ୍ଲିକ୍ କରୁଛନ୍, ଆପଣ ଫିଙ୍ଗରପ୍ରିଣ୍ଟ ଚାହିଁଲେ ଯେନ୍ଟା କି ଲକ୍ କରିପାରବେ, ଆଉ ଫିଙ୍ଗରପ୍ରିଣ୍ଟକେ ଅନଲକ୍ ବି କରିବେ। ଲକ୍ର ଅର୍ଥ ହଉଛେ ଆପଣ ଯଦି ଲକ୍ କରିଦଉଛନ୍ ବୋଇଲେ ଆପଣ କୌଣସି ଜାଗାରେ ଫିଙ୍ଗରପ୍ରିଣ୍ଟରେ ପଇସା ଉଠେଇ ନାଇଁ ପାରନ୍ ପୋଷ୍ଟ ଅଫିସର। ତ ଯଦି ନାଇଁ ଉଠାବାର ଲାଗି ଚାହୁଁଛନ୍, ବିନା ଫିଙ୍ଗରପ୍ରିଣ୍ଟରେ ଯଦି ଉଠାବାର ଲାଗି ଚାହୁଁଛନ୍ ବୋଇଲେ ବି ଆପଣ ଲକ୍ କରିପାରବେ, ଆର୍ ଅନଲକ୍ ବି ଅପସନ୍ ଦେଇଛେ। ତାପରେ ହେଲା ବିଲ୍ ପେମେଣ୍ଟ, ଆପଣ ଯେକୌଣସି ବିଲ୍ ପେମେଣ୍ଟ କରିପାରବେ, ଯେନ୍ତା କି ଆପଣଙ୍କର mobile recharge, mobile postpaid, DTH, electric bill, ଯାହା ବି ଆପଣଙ୍କର ରହୁଛେ, ଘରଟା, ଗ୍ୟାସ୍ ବିଲ୍, ବହୁତ ଗୁଡ଼େ ଅପସନ୍ ଦେଇଛେ। ଇନେ ଆପଣମାନେ ସିଲେକ୍ଟ କରିକରି ଆପଣ ଯାହାକି ବହୁତ ଗୁଡ଼େ ଅପସନ୍ର ପେମେଣ୍ଟ ବି କରିପାରବେ। ଯେନ୍ଟା କି ଆମେ ନର୍ମାଲ୍ ଗୋଟେ ଛୋଟ ପରିବାର ଯାହା ବି ଆମେ ଘରେ ଯେନ୍ ସବୁ ୟୁଜ୍ କରୁଛୁଁ ବାକି ଜାଗାରେ, ତ ପୋଷ୍ଟ ଅଫିସରେ ଯଦି ଆପଣମାନେ ଏଇ ଭଳିଆ ପେମେଣ୍ଟଟେ କରୁଛନ୍ ବୋଇଲେ ଇଣ୍ଡିଆନ୍ ପୋଷ୍ଟ ପେମେଣ୍ଟ ତରଫରୁ ଏଇଟା ଗୋଟେ ବହୁତ ବଢ଼ିଆ ସୁବିଧା ଅଛେ, ଯେନ୍ଟା କି ଆପଣ ଘରେ ବସିକି ସବୁ କିଛି ନିଜର ମୋବାଇଲ ମାଧ୍ୟମରେ ଆରାମସେ ସବୁ କିଛି କରିପାରବେ। ଆର୍ ଅନେକ ସୁବିଧା ଦେଇଛେ ଆଜ୍ଞା। ଦେଖୁନ୍, ଆପଣ ଚାହିଁଲେ ପ୍ରୋଫାଇଲଟା ଅପଡେଟ୍ କରିପାରବେ, ଆପଣ ଚାର୍ଜେସ୍ ବି ଚେଞ୍ଜ କରିପାରବେ, ଆକାଉଣ୍ଟ ଅପଗ୍ରେଡ୍ କରିପାରବେ, କଣ୍ଟାକ୍ଟ ୟୁଜ୍ ନମ୍ବର ବି ଦେଇଛେ, ଯେନ୍ଟାକି ଆପଣ କଷ୍ଟମର କେୟାର ସହିତ ବି କଥା ହେଇପାରବେ, ଯାହାକି ଆପଣ ପୋଷ୍ଟ ଅଫିସର ଆଜ୍ଞା। ତାପରେ ଫିଙ୍ଗରପ୍ରିଣ୍ଟ ଲକ୍ ଯଦି କରବାର୍ ଲାଗି ଚାହୁଁଛନ୍, ଇନେ ଯେନ୍ଟାକି ଫିଙ୍ଗରପ୍ରିଣ୍ଟ ଲକ୍ ଦେଇଛେ, ଆପଣଙ୍କର ଫିଙ୍ଗରପ୍ରିଣ୍ଟ ଲକ୍ ବି କରିପାରବେ। ତାପରେ ଆଜ୍ଞା ଦେଖୁନ୍, ଲଗ୍ ଆଉଟ୍ କରିକି ଅଲଗା ଲୋକଟା ବି ଲଗ୍ଇନ୍ କରିପାରବେ। ତ ଏନ୍ତା ହିସାବେ ନିଜେ ନିଜେ ମୋବାଇଲରେ କରନ୍। ଆଉ ଗୋଟେ କଥା ମନେ ରଖିଥନ୍, ଯେତେବେଲେ ଯଦି ଆପଣ ପୋଷ୍ଟ ଅଫିସର ସୁକନ୍ୟା ବାନ୍ଧବା ଲାଗି ଚାହୁଁଛନ୍, ତେବେ ତାହେଲେ ପୋଷ୍ଟ ଅଫିସ ସର୍ଭିସ ଉପରେ ଆସିକରି ଆପଣମାନେ ସୁକନ୍ୟା ଯୋଜନାର ପଇସା ବାନ୍ଧି ପାରବେ। ତାପରେ ଗଲା ଆପଣ ଆଧାର ସିଡ଼ିଂ କରିପାରୁଛନ୍। ଏଇ ଭଳିଆ ନିଜ ନିଜର ମୋବାଇଲରେ ଆପଣମାନେ ସବୁ କରିଦିଅନ୍। ଆର୍ ଏଇ ଭିଡ଼ିଓକେ ଯେତେ ବି ଆଜ୍ଞା ମାନେ ଆମର ପୋଷ୍ଟ ଅଫିସରେ ଖାତା ଖୋଲିଛନ୍, ସମସ୍ତଙ୍କ ପାଖେ ସେୟାର କରିଦିଅନ୍। ସମସ୍ତେ ଜାନବା ନିହାତି ଜରୁରୀ ଏ। ଆଉ ଆପଣମାନେ ଜାନଲେ ଏଖା ଇନର ବେନିଫିଟ୍ ମାନେ ଆପଣ ଆରାମସେ ପାଇପାରବେ।